ଘରେ ନା ସଭେ କହୁଥିଲେ କି ଏତ୍କି ସାରା ଖାଇବା ଜିନିଷ୍ ମାନେ ବନଉଛୁ, ରସଗୋଲା ବି ଗୋଟେ ଦିନ ବନେଇ କରି ଖୁଆ। ତ ସବକେ ସରପ୍ରାଇଜ୍ ଦେବା ଲାଗି ମୁଇଁ ଆଜି ଲୁକି ଲୁକି କରି ରସଗୋଲା ବନଉଛେଁ। ଆଗ 1 କପ୍ ଚିନି ନେ 2 କପ୍ ପାଏନ୍ ଦେଲି ଆରୁ ଚିନି ଭଲସେ ମେଲ୍ଟ ହେବା ପତେ ପାଏନ୍ କେ ଫୁଟେଇ ନେଲି ଆର୍ ଗୋଟେ ବାଉଲ୍ ନେ ଢାଲି କରି ସାଇଡ୍ ନେ ରଖିଦେଲି। 1 ଲିଟର ଗୋରସ୍ କେ ଗରମ କରିନେଲି। ଗୋରସ୍ ଗରମ ହେଲା ପରେ ଗ୍ୟାସ୍ କେ ବନ୍ଦ କଲି ଆର୍ ଟିକେ ଟିକେ କରି ଭିନେଗାର ପକେଇ କରି ଛେନା ଛିଡ଼େଇ ନେଲି। ତାରପରେ ଗୋଟେ କଟନ କପଡ଼ାରେ ଛେନାକେ ଏକ୍ସଟ୍ରାକ୍ଟ କରିନେଲି ଆର୍ ଟିକେ ଥଣ୍ଡା ପାନିରେ ଧୋଇ ନେଇ କରି ତାର ଉପରେ ଗୋଟେ ଓଜନ ଜିନିଷ୍ ରଖିକରି 10ରୁ 15 ମିନିଟ୍ ଛାଡ଼ିଦେଲି ପାନି ବାହାରବାର୍ ଲାଗି। ତାର ପଛେ ଗ୍ୟାସ୍ ନେ ଆଉ ଗୋଟେ କଢ଼େଇ ବସାଲି ଆର୍ ଇଥିନେ 2 କପ୍ ଚିନି ଆଡ଼୍ କଲି, 4 ଗ୍ଲାସ୍ ପାନି ଦେଲି ଆର୍ ଇଟାକେ ଫୁଟବା ଲାଗି ଛାଡ଼ିଦେଲି। ଛେନାନେ 1 ଚାମଚ ମଇଦା ପକାଲି ଆର୍ ଇଟାକେ ଭଲସେ ଏନ୍ତି ରେତି ରେତି କରି ଚଟକି ନେଲି। ଛେନା ଥାଲି ନୁନ୍ ଛାଡ଼ି ଆସଲା ବେଲେ ଜାନବେ ଯେ ଛେନାଟା ପୁରାପୁରି ରେଡ଼ି ହେଇଯାଇଛି। ଇ ଛେନା ନୁନ୍ ଛୋଟ ଛୋଟ ଗୁଲା ବନେଇ ନେଲି ଆର୍ କଟନ କପଡ଼ାକେ ଢାବି କରି ରଖଲି। ଚିନି ପାଏନ୍ ବି ଭଲସେ ଫୁଟି ଯାଇଥିଲାନ, ତ ଇଥିନେ ମୁଇଁ ସବୁ ଛେନା ବଲ୍କେ ପକାଲି ଆର୍ ହାଇ ଫ୍ଲେମ୍ ନେ ତାକେ 5 ମିନିଟ୍ ଲାଗି ସିଝବା ଲାଗି ଛାଡ଼ଲି। ତାରପରେ ମଇଦା ନେ 4 ଚାମଚ ପାଏନ୍ ମିଶେଇ କରି ଗୋଟେ ଘୋଲ ବନେଇଥିଲି। ରସଗୋଲା 5 ମିନିଟ୍ ଫୁଟି ସାରଲା ପରେ 2-3 ଚାମଚ ଇଥିନେ ପକାଲି। ଇ ପାଏନ୍ ପକାବାର ଲାଗି ଚିନି ଶିରା ନେ କେତେ ଫେପଲ ହଉଛି ଆପଣ ଦେଖି ପାରୁଥିବେ। ମଇଦା ପାଏନ୍ ପକେଇବାର କାରଣ ହେଲା, ଚିନି ଶିରା ନେ ଫେପଲ ମାତଲେ ରସଗୋଲାଟି ଚାରିଆଡ଼େ ଭଲସେ ସିଝବା। କଢ଼େଇକେ କଭର କରି କରି ଆର୍ 10 ମିନିଟ୍ ରସଗୋଲାକେ ସିଝେଇ ନେଲି। ଆଘୁନ୍ ଯେନ୍ ଚିନି ଶିରା ବନେଇ କରି ରଖିଥିଲି, ସେଥିନେ ସବୁ ରସଗୋଲାକେ କାଢ଼ି କରି ପକାଲି। 2-3 ଘଣ୍ଟା ଫ୍ରିଜ୍ ନେ ରଖିଥିଲି ଆର୍ ଇଟା ପୁରା ସଫ୍ଟ ହେଇଯାଇଛେ ରସଗୋଲା, ଦୋକାନରଟା ବି ଫେଲ୍ ହେଇଯିବା। ଆଜ୍ ଘରେ ସଭେ ମୋର୍ ଖୁବ୍ ତାରିଫ କରବେ ଇ ରସଗୋଲା ଖାଇଲା ପରେ। କିଏ କିଏ ରସଗୋଲା ଆଗରୁ ବନେଇଛ କହେବ।